Hello guys, welcome to my new vlog. ବୋଇଲେ ଆଜି ଦେଖାମୁ ଆମର୍ ଗାଁର୍ ସ୍କୁଲ, ଆମର୍ ଲାଇଫ୍ ଯେନ କଟିଥିଲା ଏଠି ଛୋଟ୍ନୁ ଏଯାଏଁ ବଢ଼ିଥିଲୁ। ବୋଇଲେ ତୁମକୁ ଆମର୍ ସ୍କୁଲ ଲାଇଫ୍ ଟିକେ ଦେଖେଇଦେମା, ଚାଲ ଆଗକେ ଯିମା। ତ ଇଟା ଦେଖିଥିବ, ମୁଇଁ ସ୍କୁଲର ଆଗରେ ଅଛେଁ। ଆମର୍ ସ୍କୁଲର ନାଁ ହେଲା ୟୁଜି ୟୁପି ସ୍କୁଲ ବିଶିପାଲି। ତ ଦେଖେଇଦେମା, ଚାଲ ଆମେ ଏଣ୍ଟ୍ରି ଭିତରକେ ମାରୁ। ଚାଲ ଯିମା, ଚାଲ ଭିତରକେ। यादों के पुराने एल्बम में छुपा के रखे हैं हमने वो दिन। गुल्लक में पड़ी चवन्नी सी बचा के रखे हैं हमने वो दिन। ना किसी मंजिल की फिक्र थी। ତ ଦେଖିପାରୁଥିବ ଏଇଟା। ତ ପହଲା ଆମେ ଯିମା ଆମର୍ ଲାଇଫ୍ ଯେନ୍ ପୁରା ଶୁରୁଆତ ହେଇଥିଲା ଯେନ୍ ଜାଗାରୁ, ଆମେ ହେ ଜାଗାକେ ଯିମା। ଠିକ୍ ଯିମୁ। ଧର୍ମପଦ କକ୍ଷ, ଆମର ଫାର୍ଷ୍ଟ କ୍ଲାସ୍, ଏ କ୍ଲାସ୍। ଚାଲ ଭିତରକେ ଯିମା। ତ ଦେଖିପାରୁଥିବ ଏଇଟା, ଇଆଡ଼େ ଏକ କ୍ଲାସ୍ ଥିଲା, ଆଉ ଇଆଡ଼େ ଆମର ଦୁଇ କ୍ଲାସ୍ ଥିଲା। ବୋଇଲେ ଗୁଟେ କ୍ଲାସ୍କେ ଦୁଇଟା ବନେଇଥିଲୁ। ଦେଖିପାରୁଥିବ। ଇନ ଆମେ ପହଞ୍ଚେଇ ନି ପାରୁ, ଏଇ ଯେ ଆଜ୍ଞା ମାନେ ବହୁତ ଗାଲି ଦିଅ। ଛୁଆ ଛୁଆ ଥିଲୁ ନା ଆମୁ। ଦେଖିପାରୁଥିବ। ଇହାଦେ ଇମାନଙ୍କରଟା ଇମାନେ ପଢିଛନ୍। ତ ଆଗକେ ତୁମକୁ ଦେଖେଇମି, ଚାଲ। ଇଟା ଥିଲା ବୋଧହୁଏ ସାତ କ୍ଲାସ୍ ନା? ହଁ, ଇଟା ସାତ କ୍ଲାସ୍, ନେତାଜୀ କକ୍ଷ। ସାତ କ୍ଲାସ୍। ଭିତରକେ ଏଣ୍ଟ୍ରି ମାରୁ, ଆମର ସାତ କ୍ଲାସ୍। ଗଛ ଖୁବ୍ ଗଦା ହେଇଥିଲା। ହଁ, ଗଛ ଖୁବ୍ ଗଦା ହେଇଥିଲା, ବୁଝୁଛି, ଏଇଟା ଦେଖ। ସେଥିର୍ଲାଗି ସବୁ ପୋଡ଼ିକି ସବୁ କେଚରା କୁଚରା କରିଦେଲେ ନ ଇନ। ମୁଇଁ ଇ ଜାଗାରେ ବସେ, ଇ ଜାଗାରେ ମୁଇଁ ବସେ ଇନ, ଆଉ ଲେଟ୍ରେ ଟିକେ ଆସିଲା, ଇ ବାଟୁ ଟିକେ କଲେ କଲେ ପଳେଇ ଆସେ। ଆଜ୍ଞା ମାନେ ଟିକେ ହେତେ ନି ଦେଖିପାରନ୍, ଦେଖିପାରିଲେ ବହୁତ ମନେ ପଡ଼େ। ଦେଖିପାରୁଥିବ। ଇଆଡ଼େ ଟୁକେଲ୍ ମାନେ ବସନ୍ ସେ ଧାଡ଼ିରେ, ଆଉ ଏଇ ଧାଡ଼ିରେ ପିଲାମାନେ ଏଇଟା ବସନ୍। ମୁଇଁ ଇନ ବସେ, ଇ ଜାଗାରେ। ସବୁ ଇହାଦେ ତ କେହି ସେ ସାଙ୍ଗ ମାନେ ନେନ, କିଏ ନେନ, ସବୁ ସରିଗଲା। ତାଙ୍କର ଲାଇଫରେ ସବେ ବିଜି ଅଛନ୍ ଇହାଦେ। ୟା ଟାଇମ୍ ପାଇଲି ବୋଇଲେ ଟିକେ ମତେ ସ୍କୁଲ ଟିକେ ରାଉଣ୍ଡ ମାରି ଆମେ ଚାଲ ବୋଲି। ଆଚ୍ଛା। ତ ଇଟା ଗୁଟେ କ୍ଲାସ୍, ଗୁଟେ ପାଞ୍ଚ କ୍ଲାସ୍ ହେ। ଦେଖିପାରୁଥିବ, ଏଇଟା କିଛି ନାଇଁ, ଏଇଟା ଦେଖିପାରୁଥିବ। ସବୁ ମେଲା ହେ। ବ୍ୟାକ୍ କ୍ୟାମେରାରେ ତୁମକୁ ଦେଖୁଛେଁ ସବୁ। ତ ଏଇଟା ଦେଖ, ପାଞ୍ଚ କ୍ଲାସ୍ ହେ, ଆଉ ଏଇଟା ହେଲା ଆମର ଛଅ କ୍ଲାସ୍। ଏଇଟା ହେଲା ଛଅ କ୍ଲାସ୍। ଏଇଟା ବି କିଛି ନାଇଁନ, ସରିଗଲା। ଏଇଟା ସବୁ ସିଆଡ଼େ ସବୁ ବନେଇଛନ୍। ଏଇଟା ଦେଖ, ଆମେ ହେନ ଥାଲି ଥୁଲା ରଖୁଁ, ଏଇଟା ବି ଭାଙ୍ଗିଗଲା, ଏଇଟା ହେନ ସବୁ ଗଲା। ମୁଇଁ ଏଇ ଜାଗାରେ ବସେଁ, ଏଇଟା ଯେନ ଠାଡ଼େ ଏଇଟା ବର୍ତ୍ତମାନ ମୁଇଁ ଇନ ବସେଁ, ଆଉ ସିଆଡ଼େ ଟୁକେଲ୍ ମାନେ ବସନ୍। ଏଇ ଜାଗାରେ ଏଇଟା ଦେଖ। ମୁଇଁ ହେ ଜାଗାରେ ବସେ, ହେନ। ଦେଖିପାରୁଥିବ, ସବୁ ଗଲା। ତୁମକୁ ଗୁଟେ ଜିନିଷ ଦେଖେଇଦେମି ଚାଲ, ସେଟା ପୁରା ଭଲ୍ ଲାଗେ ଗୁଟେ ଜିନିଷ। ସେଟା ହେଲା ଆମର ସଲ୍ଲା ପଥର, ଇଆ ଦେଖିପାରୁଥିବ। ସଲ୍ଲା ପଥର। ଟିକେ ଦେଖେଇଦେମା ତୁମକୁ ସଲ୍ଲା ପଥର, ଚାଲ। ତ ଏଇଟା ଆଜି ଏଇଟା ଫଙ୍କସନ୍ ହଉଛେ ଯେ ଟିକେ ସବୁଆଡ଼େ ଦେଖି ନି ପାରିଲି ବୋଲ ତ। ଫଙ୍କସନ୍ ତୁମକୁ ଟାଇମ୍ ହେବା ବେଲେ ଦେଖେଇଦେମି। ସଲ୍ଲୁ ଯେ ଟିକେ ଭଲ୍ ଲାଗୁଛେ। ଭଲ୍ ଅଛେ। ଏଇଟା ହେଲା ଲାଟ୍ରିନ୍ ବାଥରୁମ୍। ଦେଖିପାରୁଥିବ ଇଆଡ଼କେ। ଏଇଟା କିଛି ନି ଥେ, ଆମର ବେଲେ ଏଇଟା କିଛି ନି ଥେ। ଏଇଟା ସବୁ ରକଚନର ଭରା ଥିଲା, ଯେତେ ଦେଖୁଛ ଏଇଟା ପୁରା ବଢ଼େ ବଢ଼େ ରକଚନର ଭରା ଥିଲା। ଏମିତି ଆମେ ବାଡ଼ି ଭାଙ୍ଗି ଆସୁ। ଏଇଟା ଆଜ୍ଞା, ଯିଏ ପହଲା ବାଡ଼ି ଭାଙ୍ଗି ଆଇଲା, ସେ ପହଲା ପିଟନ୍। ହେଟା ଗୁଟେ ଅଲଗା ଲାଗେ, ମଜା ଲାଗେ। ଦେଖିପାରୁଥିବ ପହଞ୍ଚ। ତ ଆମେ ଏଇଟା ଦେଖୁଛୁ, ଏଇଟା ଦେଖ, ଏଇଟା ଆମେ ଏନ୍ତା ଏଇଟା ସରିଲୁ। ଏଇଟା ଗୋଟେ ଗାଡ଼ ଥିଲା ବୋଲ ତ, ଏଇଟା ଇହା ସବୁ ତାପି ହେଲାନ। ତ ଏଇଟା ଆଉ ଗୋଟେ ଜିନିଷ ଏଇଟା ଦେଖେଇ ଦଉଛେଁ, ଏ ବୋରିଂ ଦେଖ, ଆମେ ଯେତେବେଲେ ପଢୁଥିଲୁ ଏ ବୋରିଂ ଚଲୁଥିଲା, ଇହାଦେ ତ ସବୁ କିଛି ନାଇନ। ଦେଖିପାରୁଥିବ, ଇହାଦେ ସବୁ କିଛି ହେଇଗଲାନ, ଯା ପାଏନ୍ ପୁନା ପିଇବା, ଆମର ବେଲେ କିଛି ଏନ୍ତା ନି ଥି, ମେଲା ଥିଲା ସବୁ। ହେଆଡ଼କେ ଦେଖ, ହେଆଡ଼େ ଆମର ଚେହେରା ଦିଶୁଥିବା, ଦେଖ ଚେହେରା। ହେଟା ଆମେ 8 କ୍ଲାସ୍ ପଢ଼ୁଥିଲୁ, ହେନ ଆମର ରିସେସ୍ ହେଇଥିଲା 8 କ୍ଲାସ୍। ଦେଖିପାରୁଥିବ। ତ ଗାଇସ୍, ଓ ଯୋଉ ଆଗକେ ତୁମକୁ ଦେଖାମି। ତ ଇନ ଥିଲା ଦେଖ, ଖାଲି ଇନ ରହିଛି, ଲୁହା ରହିଛି, ସେ ଝୁଲବାଟା ଥିଲା, ଦୁଲି ମେତାରଟା, ଦୁଇ ଜଣ ଏନ୍ତା ବସନ୍ ସେନ ଦୁଲ, ଜାନି ପାରୁଥିବ ତୁମେ, ତମର ସ୍କୁଲରେ ବି ଥିବା। ତ ଇନ ଦେଖିପାରୁଥିବ, ଏଇଟା ଆମର ଜତିଆ ପତାକା ଇନ ଗୋଟେ ଅଛନ୍। कहाँ गया उसे ढूंढो। ଏ ପୁରୁଣା କଥା ସବୁ ମନେ ପଡ଼ିଗଲା, ସେ ପିଲା ଦିନ, ସେ ସବୁ ସାଙ୍ଗମାନଙ୍କର ସାଙ୍ଗେ, ଇହାଦେ ସାଙ୍ଗମାନେ ବି ନେନ। ତ ଦେଖିପାରୁଥିବ ଗୋପବନ୍ଧୁ କକ୍ଷ। ପହଲା ଇନ ଆମର ସାର୍ ମାନଙ୍କର ଯା ଥିଲା, ଅଫିସ୍ ଥିଲା। ଆମର ସ୍କୁଲ ଲାଇଫ। ଓ ଏଇଟା ଆମର ସବୁ ଡିଷ୍ଟ୍ରିକ୍ଟ ମାନେ ଲିଖା ହେଇଥିଲା, ଏଇଟା ଟିକେ ଦେଖିଦିଅ ହେଲେ। ଏଇଟା ହେଲା କାର୍ଯ୍ୟାଳୟ ଆଜ୍ଞା ମାନଙ୍କରଟା। ଏଇଟା ତ ତାଲା ଦିଆ ହେଇଛେ, ନାଇଁ ତ ଭିତରକେ ତୁମକୁ ଯାଇକରି ଦେଖି ନେଇଥିତି। ତ ଏଇଟା ଗୁଟେ ହେଲା। ତ ଗାଇସ୍, ଏଇଟା ଗୁଟେ ତୁମକୁ ଦେଖିଦେମି। ଇ ଜାଗାରେ ଧୁମ୍ ଡର ଲାଗେ, କାଏଁ ଯେ କି ଏଇଟା ଦେଖିପାରୁଥିବ, ଢୋବା ଉପରେ ଅଛେ, ସେନୁ କହନ୍ ଯେ ପିଲାମାନେ ଇନୁ ଦେବତା ବାହାରସି, ଏନ୍ତା କରସି, ସେନ୍ତା କରସି, ନେଇଯିବ ବୋଲିକରି। ଆମେ ତ ଛୁଆ ଛୁଆ ଥିଲୁ ବୋଲେ ଡରି ମରୁ ଏଇ ଜାଗାରେ। ତ ଦେଖିପାରୁଥିବ, ଇଆଡ଼କେ। ତ ଗାଇସ୍, ଓ ଗୁଟେ ଜିନିଷ ତୁମକୁ ଦେଖେଇଦେମି, ଇଟା ହେଲା କି ନି, ଆମର ଇନ 8 କ୍ଲାସ୍ ଆମେ ପଢୁଥିଲୁ, ବୋଲେ ଆମର କ୍ଲାସ୍ ଇନ ସରିଥିଲା ଇ ଜାଗାରେ। ତ ଇହାଦେ ତ ଅଫିସ୍ ହେଇଗଲା, ଆଜ୍ଞା ମାନେ ଭିତରେ ଅଛନ୍, କିଛି ମିଟିଂ କରୁଛନ୍ ବୋଲେ ଭିତରେ ଡିଷ୍ଟର୍ବ ଦେନି ଯାଉଁ। ଆଉ ଗୁଟେ ତୁମକୁ ଦେଖେଇଦେମି, ଚାଲ ଗାଇସ୍, ଗୁଟେ ୟୁନିକ୍ ଜିନିଷଟେ ଆମର ସୁରବା ଯେନ୍ ହେଇଥିଲା, ମୁଁ ଭୁଲି ଯାଇଥିଲି। ଇଟା ହେଲା ଅଙ୍ଗନବାଡ଼ିର ଗେଟ୍। ଇଟା ଦେଖିପାରୁଥିବ, ଇଟା ଅଙ୍ଗନବାଡ଼ି ଇନ। ବୋଲେ ଇନ ରାନ୍ଧନ୍। ଆମେ 8, 10, 11 ବଜେ ଆଡ଼େ ହେଲେ, 11 ବଜେ ବି ପଲେଇ ଆସୁ ଆମେ ସ୍କୁଲ। ବୋଲେ ଇନ ଖାଉଁ। ତ ପ୍ରାର୍ଥନା ଯେତେବେଲେ ହୁଏ ସ୍କୁଲରେ, ଆଜ୍ଞା ମାନେ ଗାଲି ଦିଅନ୍ ପ୍ରାର୍ଥନା ବେଲେ ଗଲେ, ବୋଲେ ଇ ଜାଗାରେ ଆମେ ଲୁକି ଯାଉଁ, ଇନକେ ଆସିକରି, ଅଙ୍ଗନବାଡ଼ି ନିକେ ଆସିକରି। ତ ଦେଖିପାରୁଥିବ, ଇନ ଟିକେ ବସିକରି ଆମେ ଭଲ ଟିକେ ଦେଖେଇ ଦଉଁ। ଦେଖ, ୟା ଛୁଆମାନେ ବି ଇଟା ଗୁଡ଼ା ଅଛନ୍। ୟା। ତ ଆଉ କିଛି ଆଗକେ ଟିକେ ଦେଖିଦେମି ଚାଲ, ଇହା ନୂଆ ନୂଆ ଜିନିଷ ବନେଇ ଦେଲେନ, ନୂଆ ସ୍କୁଲ ମାନେ ସବୁ ବନେଇ ଦେଲେନ। ଇହାଦେ ବୋଧେ ଏଇଟା 5 କ୍ଲାସ୍ ଏ, 5 ଇଟା ପଢୁଛନ୍ ମତେ ଲାଗୁଛେ। ଥାଲି ଦେଖ, ଏଇଟା ଗୁଟେ ଖାଇବାର୍ କେ ହଉଛି, କଣ କିଛି। सुलगती धूप में छाँव के जैसा, रेगिस्तान में गाँव के जैसा, मन के घाव पे मरहम जैसा था वो। ହେନ ରାନ୍ଧୁଛନ୍, ଇହାଦେ ଫଙ୍କସନ୍ ହଉଛି ଯେ, ତ ଫଙ୍କସନ୍ ନ ତୁମକୁ ଗଲା ଟିକେ ଦେଖାମା, ଚାଲ। ରାନ୍ଧା ବଢ଼ା କରୁଛନ୍, ଦେଖିଥିବ, ଏଟା ରନ୍ଧା କ୍ୱାର୍ଟର ଆମର ସ୍କୁଲର। ଏଟା ଇନ ଦେଖିପାରୁଥିବ। ଭିତରୁ ଟିକେ ଦେଖେଇମା କେଁ ତୁମକେ, ଚାଲ ଭିତରୁ ଟିକେ ଦେଖେଇମା। ଏଟା ଫଙ୍କସନ୍ ହଉଛେ ଯେ ସବୁ ଚାଲିଛି। ହଁ, ବଜଉଛେ, ବଢ଼ିଆ ବଜଉଛେ, ବଜଉ ତାହେଲେ। ସବୁ ଇନ ଛୁଆମାନଙ୍କୁ ଶିଖା ଯାଉଛେ। ତ ଆଗକେ ତୁମକୁ ଦେଖେଇ ଯାଉଛେ, ଚାଲ ଫଙ୍କସନ୍ ହଉଛେ ଏ ଜାଗାରେ। ଏକଲବ୍ୟ କକ୍ଷ, ଇନ ତ ସବୁ ଶିଖୁଛନ୍, ଡ୍ୟାନ୍ସ ଶିଖୁଛନ୍, ମତେ ଲାଗୁଛେ। ମେଲା ଏ ଜାଗାରେ। ଇଆଡ଼େ କାଁ କସରେ ଥିଲେ, ଏବେ? ତ ଏଟା ଫଙ୍କସନ୍ ଅଛେ, ଦେଖିପାରୁଥିବ। ବାସ୍କେ ତ ନି ଯାଉନଥିବ, ଏଟା କାକା କହୁଛନ୍। ଏଟା ବୋରିଂ ଅଛେ, ଦେଖ, ବୋରିଂ ବି ଗଲାନ, ମୋଟର ଲଗା ହେଇଛେ ବୋରିଂ ବି। ତ ଇଟା ଗୁଟେ ବଢ଼ିଆ ଲାଗେ। ଆମେ 3 ବଜେ, 4 ବଜେ ଇ ବାଟୁ ଡେଗିକରି ଉଡ଼ାନ ଘରକେ। କ୍ରିକେଟ ହେଲେ, କ୍ରିକେଟ ଖେଲଲା ବେଲେ ଆମର ଗାଁରେ ପୁରା ଇ ବାଟେ ଆମେ ଇଟା ଡେଗିକରି ଇନୁ ପଲେଇ ଯାଉଁ, ଭଲ ଲାଗେ ଇଟା। ସୁନ୍ଦର ଲାଗୁଛେ। ଇଟା ହେଲା ଲାଟ୍ରିନ୍ ବାଥରୁମ୍। ଦେଖିପାରୁଥିବ। ଭିତରେ କାଣା ମାନି ଯାଉନ ଭିତରକେ ଥୁ। ଆଉ ଏଟା ସ୍କୁଲର ପୟାଡ଼େ। ତ ହେତେ ଗାଇସ୍, ଆମର ଲାଇଫ୍ ଇନ କଟିଯାଏ। 9 ବଜେନୁ ଆସିକରି 4 ବଜେ ଇନ କଟିଯାଏ ଇ ଜାଗାରେ। ତ ଦେଖିପାରୁଥିବ। ତ ଗାଇସ୍, ତୁମକୁ ସବୁ ଦେଖେଇଦେଲି। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ। ଆରୁ ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ ବି କରିଦେବେ, ଆଉ ଘଣ୍ଟି ବି ଟିକେ ବଜେଇଦେବେ। ତ ମିଲମା କିଛି ନୂଆ ଭିଡ଼ିଓ ଆନିକରି। ତ ବାଏ, ଜୟ ମା ସମଲେଇ। पतंग सा था वो। गया उसे ढूंढ।